ରାଗିଣୀ ବୋଲୁଛେ। ଏ ମା, ହେଟା ବି ନି ଶୁନବା? ନାଇଁ ତ। ଏ ମା, ସେ ବାବାକେ ଡାକ ଦିଅ। କେନ୍ ବାବାକେ? ପେଟୁ ବାବାକେ। ଏ ମା, ପେଟୁ ବାବା ତ ପାନି ବୁଡ଼ି ମଲେନ। ଏ ମା, ପାନି ବୁଡ଼ିଥିଲେ ବି ହେ ପେଟୁ ବାବା ଲାଗି ଆଇଛି ରେ ମା ଇନକେ। ସତେ ନା? ତ ବୁଡ଼ିଥିଲେ ବି ଗା, କୁ କରି ଘା ବାହାରିବେ। ଯେ ମାମୁଁ ଢୁଲିଆ ଗୋ। ଓ! ଇ ପେଟୁ ବାବା ଭଲ୍ ନାଇଁ ଗୋ। କେନ୍ତା? ଆମେ ଆଇଥିଲା ଯେ ବର୍ଷା ହେଲା, ଖାଇ ଖୁଆ ଦେଇକି ପଳେଇ। ସତେ ହାୟ ନି ଲାଗଲା ଘା? ନା ତ ମାମୁଁ। ଓ! ବର୍ଷା ହେଲା, ତୋତେ ଭଲ୍ ଲାଗଲା? ତୋତେ ନି ଭଲ୍ ଲାଗଲା? ଅଚିନ୍ତା ସିନ୍ଦୁ ଯେନି ହେଲା ଛୁଆର ପାଖେ। ଯେ ମାମୁଁ ଢୁଲିଆ ଗୋ। ଓ! ହେ ପେଟୁ ବାବାକେ ଡାକିଦେଲେ ଶୁନବେ? ଏ ମା, ଶୁନବେ। ସତେ ଶୁନବେ? ହଁ ଗୋ। ଆଉ ନାଇଁ ଶୁନଲେ? ଶୁନବେ ଗୋ। ହେନ୍ତା କେଁ? ବିଦ୍ୟା ଲଗେ ଗୋ। ବିଦ୍ୟା ଲଗେ? ହଁ ଗୋ। ବଇଲେ ଫିର କେନ୍ତା କିରିୟା? କିରିୟା ପାନି ହେଲା ଗୋ, ଶୁନବେ। ସତେ କେଁ? ହଇ ଗୋ ଗଣେଶ ହେ ତୁମର ଭୟ ବଦନ, ଇ ପେଟୁ ବାବା ଶୁନବେ ତ? ଶୁନବେ। ସତେ କାଁ? ଇ ମୋର ବାରେ ସାହା ହୁଅ ପାର୍ବତୀଙ୍କ ପୁଅ। ମାମୁଁ ଢୁଲିଆ ଗୋ, ଶୁନବେ? ନାଇଁ ରେ ମା, ଶୁନି କରବା। କାହେ ରାଜି କରୁଛେ? ଆମର କ୍ରିକେଟ ଟିମ୍ ତ ଚୁପଚାପ ବସିଛନ୍। ଯେ ମାମୁଁ ଢୁଲିଆ ଗୋ। ଓ! ଇ ଗଣପତି ବାବାକେ ଫେର କାଣା ଦରକାର ବୋଲୁଛେ? ମା, ନି ଜାନବା। ନାଇଁ ତ। ତିନି ଆଇଲାଟା ଗୁଟେ ଦରକାର। ହଁ ଗୋ, ତିନି ଆଇଲାଟା ଗୁଟେ ଦରକାର, ଗୁଲଗୁଲଟା ଗୁଟେ ଦରକାର। ବେଲେ ହେଟା କାଣା ଗୋ? ମା, ହେଟା ନି ସୁର ବାବା। ହଁ, ହଁ। ଗୁଲଗୁଲଟା ଲଡୁ ଗୁଟେ ଦେବ। ହଁ। ଆର୍ ଲମ୍ଟା କଦଳୀ ଗୁଟେ ଦେବ ଯେ ଶୁନବେ। ଇ ପିଲା, ହେ ଗୁଲଟା। ଇ ମହାପୁରୁ। ହଁ। ଆର୍ କେତେ ଖାଇବେ, ତାକର ପେଟକେ କେତେ ଫୁଲାବେ ବୋଲେ। ଏ ମା, ଗୁଲଟା ପୁରେଇ ଦେବେ, ଆର୍ ଲମ୍ଟା ଟିକେ ଖିସରେଇ ଦେବେ, ତମକୁ ଧରେଇ ଦେବେ। ଏ ବାଗୋ। ହଁ ଗୋ। ଯେ ଢୁଲିଆ ପିଲା ଗୋ। ଓ! ଇ ଭଗବତୀ ମା ଭାବେ ଭାବେ ଥିବୁ, ଭାବିଲା ବାପ ମା। ମାମୁଁ ଢୁଲିଆ ଗୋ, ଇ ମା ଭଗବତୀ, ଇ ମା ମାହେଶ୍ୱରୀ, ଇ ମା ସୁରେଶ୍ୱରୀ, ଆମକୁ ଯଦି ସାହା ହେବେ, ଆମେ ବି ଟିକେ ଟିକେ ଉଡ଼ାମା। ମହାପୁରୁଷ ସାହା ହେଲେ ତମେ ଉଡ଼ାବ? ହଏ ଗୋ। ଉଡ଼ାବ? ହଏ ଗୋ। ଉଡ଼ାବ, ଭିତରଟା ତ ସେରକେଟି ଯାଇଥିବା ରେ ମା। ଏ ବାଗୋ। ଏ ବାନା କେନେ ଉଡ଼ୁଥିବା ବୋଲୁଛୁ ଯେ? ଧୋକା ଦେଲେ ନି ଉଡ଼େ। ବର୍ଷାର 3 ଦିନ ତ ହେଇଛେ ରେ ମା, ଉଦା ହେଇଥିବା। ସତେ କାଁ? ଗରମ କରବୁ ଟିକେ, ଛାଡ଼ ବାଢ଼ଲେ ଉଡ଼ାମା। ଇ ମୋର୍ ଭାବି ଭାବି ପଦ। ଏତିନ କାଁ ହଉଛ? କାଇଁ ଗୋ? ନାଇଁ, ନାଇଁ, ଚୁନା ଛଡ଼େଇ ଦେନି ଯେ। ହେଟା। ହଁ। ଯେ ମାମୁ ଢୁଲିଆ। ଓ! ଶୁନଲେ? ହଁ। ଶୁନଲେ? ତମରଟା ଯଦି ଶୁନିଥିତେ, ଏନ୍ତା ମନ ବସିଥିତେ? ସତେ। ଦେଖ ତ। ବେଲେ କେନ୍ତା କରି ଡାକ ଦେମା ଯେ ଶୁନବେ? ଏ ମା, ଧୀର୍ ପାନ ପଥର କାଟେ ପୁତା। ହଁ। ପର୍ବତ ହେଲେ ଆଠୁ ଗୋଡ଼ ଫାଟେ। ହେନ୍ତା କାଁ? ତାର ପତ୍ର ପତ୍ର ଯିମା ମୋର୍ ଯେ ଭାଞ୍ଜି ଗୋ। ଏ ଭାଇ ରେ, ତୋର ତ ମୁହଁ ପାଖେ ବେଲେ ଥୁତରା ପାଖେ ହଉଛେ। କାଁ କରବ ଆଜ୍ଞା ମାନେ, ସେଦିନୁ ମନା କରିଛନ୍। ହଏ। ଟିକେ ଭାଷା ଟିକେ ହେତେ ନାଇଁ ବୋଲେ ନା ହେଲେ। ତୋର ତ ମା ବହିନୀ ନ ଭାଷା କେନ୍ତା ନି ବହରା। ଉଭରା ନି ବାହାରି ଯିବା ବି। ଏ ମାମୁ। ନାଇଁ ବାହାରି, ନାଇଁ ବାହାରି, ନମସ୍କାର। ମାମୁ ଢୁଲିଆ ଗୋ। ଯେ ଇ ମହାପୁରୁ କେନ୍ତା କରି ଶୁନବେ? ମହାପୁରୁକେ ଟିକେ ସୁଆଲି, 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 ଟିକେ ଡାକ ଯେ ଉଠବେ। ଏ ଗଣପତି ବାବା। ହଏ ରେ ମା। ହେ ପାଏନ୍ ଭିତରେ ଛପେଇ ଦେଇଥିଲେ ବି ଆମର ଡାକ ଶୁନବେ? ଏ ମା, ହେଟା ତ କହୁଛେ ପୁରା ପାଏନ୍‌କେ କେରେଇ ଦେବୁ, କେରେଇ ଦେବୁ, କେରେଇ ଦେବୁ। ହଁ। ଆର୍ ମଝିର୍ ପାଏନ୍‌କେ ସୁଆଲି ଦେବୁ ଯେ ବାବା ଉପରେ ଥିଲେ ବି ଉଠିକି ପଳେଇ ଆସେ। ଗଣପତି ବାବା। ହଏ। ଢୁଲିଆ ପିଲା ଗୋ। ଇ ଗଣେଶ ବେଟୁକେ ଡାକ ଦେମା। ଏ ମା, ଡାକ ଦିଅ। ସତେ କାଁ? ହଁ ଗୋ। କି ମାକେ ଡାକ ଦେମା? ନାଇଁ ଗୋ, ଗଣେଶ ବାବାକେ ଡାକ ଦିଅ। ସତେ କାଁ? ତାଙ୍କର ଲାଗି ଆମେ ଏନିକେ ଆଇଛୁ। ହେନ୍ତା କାଁ? କିଏ ପଚରୁଥିଲା ବାସି ଥିରକେ। ହଏ ଗୋ ମାମୁ, ଯେ ମାମୁ ଢୁଲିଆ ଗୋ। ଚିପିଥିଲା, ବାହାରୁଥିଲା ମୋବାଇଲରେ। ହେନ୍ତା କାଁ? ହେ ଗଣପତି, ମୋର ଗଣନାଥ, ବିଘ୍ନନାଶନ। ଗୋ ମାମୁ ଢୁଲିଆ। ହେ ଗଣପତି, ମୋର ଲମ୍ବୋଦର, ଗଜବଦନ। ଆମର ଡାବର କାଁ ବୋଲି ଜାନଛ? କାଁ ବୋଲଛେ? ଆଜି କେନ୍ତା ଗା ଉତ୍ପାତ ନାଇଁ ହେବାର ଆମର ଢୁଲିଆ ବୋଲୁଛେ। ସତେ କାଁ? ମାମୁ ଢୁଲିଆ ଗୋ। ହେ ଗଣପତି, ମୋର ଗଣନାଥ, ବିଘ୍ନନାଶନ। ହେ ଲମ୍ବୋଦର, ମୋର ବିଦ୍ୟାପତି ହୋ, ଗଜବଦନ। ମାମୁ ଗୋ, ଇନୁ ତ ଏତେ ଆଜ୍ଞା ବଇଛନ୍। ହଁ ରେ ମା। କେନ୍ ଆଜ୍ଞା ଗଣେଶ ବେଟୁ ଏନ୍ତା ଦିଶୁଛନ୍? ଏ ବାହାରେ। ଆମର ଆଜ୍ଞା ଅଛନ୍। ପେଟ୍‌କେ ଫୁଲେଇ ଦେଇକରି ବଇଛନ୍। ନାଇଁ ଗୋ, ହେନ୍ତା ନାଇଁ ଗୋ। ହଁ। ଜର୍ବି ଜିନିଷ୍ ଜହ ଖାସନ୍ କି ନି? ଓହୋ। ତମେ ଖାଇବ, ତମର ଆନି ବାହାରଟା ଏନ୍ତା ହେଇଛି ତ। ହେନ୍ତା। ଯେ ମାମୁ ଢୁଲିଆ ଗୋ। କେନ୍ତା କରି ଡାକ ଦେମା ଆରୁ? ଏ ମା, ଧୀରେ ସୁସ୍ଥେ ଡାକ ଦେ ପୁତା। ସତେ କାଁ? ହେ ଶୁଣ ମୋର ବିନତି ହୁଅ। ଯେନ୍ତା ଲାଇନ୍ ମାରୁଛେ। ହେ କରେ ତୁମର ଆରତି। ପାହାତରେ ପ୍ରଭୁ ବସେ ଝରଣା, ହୋ ଗଣେଶ, ତୁମର ପାହାତରେ ପ୍ରଭୁ ବସେ ଶରଣା। ନା, ନା। ହଁ। ଆର୍ ଗୁଟେ ଗଣେଶ ବେଟେ ଛୋଟଟା ଅଛନ୍। କାଏଁ ଯେ? ଆୟୋ ମାମୁ, ଇନୁ ତ ଗଣପତି ବାବା ସାଇଜ୍ ସାଇଜ୍‌ଟା ବାହାରୁଛନ୍। ମା, ଯେନ୍ତା ଛୋଟ ସେନ୍ତା ନାଇଁ ବାହାରିବା ମା। ଏ ମାମୁ। ତାଙ୍କ ଛୋଟ ନି ଟାକାନୁ। ଆଗୋ ମାମୁ। ହଁ। ପହେଲା ଇଟା। କେନ୍ଟା? ହେଟା। ଇ ହଉଛି। ତେରୁ ଇଟା। ତାପରେ କୋନଟା? ତେରୁ ସେନକେ ପଳେଇ ଯିବୁ ଡାଇରେକ୍ଟ। ପେଟ୍ ଦେ। ପେଟ୍ ଦେ। କାଣା ଖାଏସନ୍ ଯେ? କାଣା ଖାଏସନ୍? ଖାଲି ମଟନ। ଇଏ ଗୋ। ଏ ମାମୁ ଢୁଲିଆ ଗୋ। ଡାକ ଦେମା। ସତେ କାଁ? ହେ ଗଣପତି। ଛୁଆ ଯୋଡ଼େ ଅନାଥ ହେଇଯିବେ। ଏ ଗଣେଶା, ଧଇଲେ କାଁ ହେବା? ମାମୁଁ ଗୋ। ଆରେ କାଁ କରବେ ସେ? ପିଉଛନ୍ ତା। କାଁ ବୋଇଲ? ପିଉଛନ୍ ତା। ପିଉଛନ୍ ତା ନି? ଯେ ଦୁଇ ଢୋକା ପିଏ ଯେ କି ନାଇଁ ଆନୁ କାଁ ରେ ମା? ଆନି ଯେ। ହଁ। ଭୁକେ ହେବା ନ କାଁ କରୁଛେ। ଭୁକେ ହେବା ନ? ମା, ବିସ୍କୁଟ ଯୋଡ଼େ ନି ଘିନି ଦେଲୁ? ଯେ ମାମୁଁ। ତୁଇ ତ ଭୁସ୍କା ହେଇଛୁ, ସୁନ୍ଦର ହେଇଛୁ। ହଁ, ଠିକ କହୁଛୁ। ମୋର୍ କୁଆଡ଼େ କଲୁ? ହଁ? ମୋର୍ କବାଟ। ଏ ମା, ତମର କବାଟ ଯଦି ନି କରମି, ଆର୍ କାହାର କବାଟ କରମି ରେ ମା? ଠିକ ରେ ମାମୁଁ, ବଢ଼ିଆ ତ। ଯେ ମାମୁଁ ଢୁରିଆ, ମୋର୍ କବାଟଟେ କରି ଦେବୁ? ସିଓର। ସତେ କରବୁ? ସତେ କରମି। ମନା ନି କରବୁ? ନାଇଁ ମନା କରମି। ଯେ ମାମୁଁ ଢୁରିଆ ଆସ। ହଁ, ହଁ। ଆଗୋ ମାମୁଁ ଢୁରିଆ। ହେନ୍ତା ହେଲେ ହଁ। ଯୋ, ମୋର୍ ଛୁଆ ମାନକୁ ଘାଏ ପିଏଇ ଦେବ। ମା, ତୋର୍ ଛୁଆକେ ମୁଇଁ କେନ୍ତା ପିଆମି? ଏ ମା, ସବୁ କବାଟ କରମେ ବୋଲୁଛୁ। ଏ ମୋଟା ଅଛେ ଯେ ପିଆମି ନା। ଏ ନା ଯା। ଅମୁଲ ଗୁରସ ପିଏଇ ଦେବ। ଏ ମା, ଅମୁଲ ନି ଖୁଆବୁ। କାଁ ହେଲା? ହେ, ଅମୁଲ ଖୁଆଲେ ଛୁଆକେ ଝାଡ଼ା ହେବା, କଫ ହେବା। ଅରିଜିନାଲ ଡବା ଘିନି ନେବୁ। ହଁ। ଆମର୍ ଦୁକାନ ତି ଅଛେ। ଅଛେ। ହଁ, ହଁ। ଏଡ଼କି ବୋତଲ ରେ ମା, ଏନ୍ତା ହିଁ ଅଛେ। ହେଟା ନେବ, ଟୁଆ ଚାଖି ଦେ, ନମ୍, ନମ୍, ନମ୍। ତୁ କରବା ଦେ ରେ। ଆରେ, ପେଟ ପୁରି ଯିବା ରେ ମା। ସତେ ନା? ଯେ ମାମୁଁ ଢୁରିଆ ଗୋ। ହଁ। ଇ ଗାଁ ଲୁକେ ତ ଗଣେଶ ପେଟୁକେ ଉଡ଼େଇ ଦେଲେ ନ ଯେ ଆମର୍ ଟା ନି ଶୁନବା। କିଏ କହେଲା? କିଏ କହେଲା? ମୁଇଁ କହୁଛେଁ। ପାଖେ ପଲେଇ ଆଲେ ନ। ସତେ କାଁ? ଏନର ହଲୋ ରେ ମା, ମୁଇଁ ନି ଜାନେ। ହେନ୍ତା କାଁ? ହଁ। ଯେ ମାମୁଁ ଢୁରିଆ ଗୋ। ହଁ। ଇ ଗଣେଶ ପେଟୁକେ ଡାକ ଦେଲେ କାଣା ହେବା ଜାନିଛ? କାଣା ହେବା? ଖାଲି ଲଡୁ ଦେବେ। ତୁମର କାଁ ସେ ଦରକାର ତମକେ? ଆର୍ ସେତାକୁ ଡାକ ଦେଲେ କାଣା ଦେବେ ଜାନିଛ? କାହାକେ? ସେତାକୁ। ସେତାକୁ ବୋଲେ? ସେ ଯେନ୍ ସୋନପୁରେ ବଇଛନ୍ ଯେ। ସୁରଶ୍ରୀ ମାକେ ବୋଲୁଛ? ହଏ। ଏ ମା, ତାହାକୁ ଡାକଲେ ଗୁଟା ଗୁଟା ପିଲା ଦେବେ। ଏ ବାବା, ମାମୁଁ ଢୁରିଆ ଗୋ। ମୁଇଁ ଡାକ ଦଉଛେ, ତୁମର ଘରେ ଗୁଟା ଗୁଟା ପିଲା ହେବା। ଶୁନ ତ, ତୁଇ ଡାକ ଦେ, ମୁଇଁ ଗୁଟା ଗୁଟା ପିଲା ହେଲେ ଦେଖେ ଦେଖେ ଦେମି, ହାତ। ସତେ କାଁ? କ୍ରିକେଟ ଟିମ୍ କେ ଦେଖ, ସାଇଜ ସାଇଜ ହେଇକି। ଯେ ମାମୁଁ ଢୁରିଆ ଗୋ, ଇ ଜଗତ ଜନନୀ ମହିଷା ମର୍ଦ୍ଦିନୀ। ଏ ମା ଗୋ, ମୋର୍ ସୁରେଶ୍ୱରୀ। ମାମୁଁ ଗୋ, ଇ ଆକୁଳ ଡାକୁଛେ, ଡାକୁଛେ। ମା, ତୁଇ ଶୁଣୁ ମୋର୍ ଗୁହାରି। ମାମୁଁ ଗୋ, ତୋତେ ଡାକି ଡାକି ଗୋ, ଥକି ଗଲି ଲୋ। ଏ ମା, କେତେ ଡାକବ, କେତେ ଡାକବ ରେ ମା? ସତେ କାଁ, ଏ କେନେ ଅଛୁ ମା ମୋ, ଦେଖା ଦେହି ଲୋ। ଦେଖା ଦେବେ, ଦେଖା ଦେବେ। ତୁହି ଶୁନି ଶୁନି ନାଇଁ ଶୁଣୁଛୁ। ମା ଗୋ ମୋର, ମା ଗୋ ମୋର, ମା ଗୋ। ମା ଗୋ, ମା ଗୋ ମୋର, ମା ଗୋ ମୋର, ମା ଗୋ। କିଏ ଡାକୁଛେ ଯେ? ଏ, ନାଇଁ କାଁ? ନାଇଁ କାଁ, ମାନେ କାଁ? କି କଲେ ମତେ କାନ୍ ଭଳିଆ ଲାଗ୍ସି? ଇ ମା ଗୋ ମୋର, ମା ଗୋ ମୋର, ମା ଗୋ। କେନ୍ତା, କେନ୍ତା? ନା ଡାକୁଛେ କାଏଁ ଯେ, ଡାକୁଛେ କାଏଁ ଗୋ, ଡାକୁଛେ ମୁଇଁ ଗୋ, ନାଇଁ ଶୁଣୁଛୁ। ଏ, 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 ମା, ଏ ମା, ତମରଟା କେନ ବାହାରୁଛେ, ମୁଇଁ ଛିନମି ହେନେ। ମୋର୍ ବାପାକେ କହିଦେମି। କାହାକେ? ମୋର୍ ବାପାକେ। ବାପାକେ କାଁ କର, କାଁ କର, ବାପା କାଁ କରବା? ମା ନାଇଁ ଶୁନବାର୍, ବାପାକେ ନାଇଁ କହବା କାଏଁ? ବାପାକେ କହିଦେବୁ ଯେ ମା ନାଇଁ ଶୁନବାର୍ ଯେ। ବାପା କାଁ କରବେ ରେ ମା, କିଛି ନାଇଁ କର। ସତେ କାଁ? ହଁ, ମା ମାନେ ତ ତୁମ ଉପରେ ମୁହଁ ମୁଡ଼ିକି ରହସନ୍। ମାମୁଁ ଗୋ। ଏ ମା ଗୋ ମୋର, ମା ଗୋ ମୋର, ମା ଗୋ। ଇ ଡାକୁଛେ କାଏଁ ଯେ ନାଇଁ ଶୁଣୁଛୁ। ଛାଡ଼ି ଦେ! ଶୁନବେ? ଶୁନବେ। ସଦା ଶୁନବେ? ଇ ଜଗତ ଜନନୀ। ଆରେ ପୁପୁ। ନାଇଁ ମରୁଛେ। ଆରେ ବସା। ଆରେ ବାବା। ଆସ, ଆସ, ଡାର୍ଲିଂ। କାଣା? ଆସ ବୋଲୁଛେ ଗୋ। ନାଇଁ, ଆରେ ନା କାଁ ବୋଇଲ? କେତେବେଳେ କାଁ ବୋଇନି? ପଇସା, ପଇସା ତୋର ମୁହଁ ସମ୍ଭଲେଇ କରି କଥା କହ। ଦେଖ, କାଁ ବୋଇନି, ନାଇଁ ଆସ ଖାଲି ବୋଇନି। ଦେଖ। ଯେ ନା କୁମା। ଆରେ ବାବା। କାଁ ଡାକୁଛୁ? ଆସ ଡାର୍ଲିଂ। ଏ ଗଲା ପଇସା। ତୋର ଟୁଣେ ପୋକ ପଡ଼ବା, ତୋର ହାତେ ଗୁଡ଼େ ବି ପୋକ ପଡ଼ବା। ଏ ସବୁନେ ପିଠ୍ ମା ଜାଗାରେ ନାଇଁ ପିଠ୍। ଯେ ମାମୁଁ ଢୁଲିଆ ଗୋ। ଓହୋ। ଇ ମୋର୍ ଗଲା ବେଲେ ଆଇଲା ବେଲେ କାଁ କହି ରାଖୁଛି ସବୁ ବୋଲୁଛେ। ଏ ମା, କବାଟେ ଥିଲା। ଇ ବା କାଇଁ କବାଟ? କେନେ ନା କେନେ କବାଟ ଥିଲା ଗୋ। ଏ ମା, କାଁ କବାଟ? ତମେ କାହିଁ ଆଇଥିଲ ବୋଲୁଛେ? ମହାପ୍ରଭୁ ସେବା କରି ଆସିଥିଲି। କଲ? ହଏ ଗୋ। ଯେ ଦେଲେ କି ନି? ଦେଲେ ଯେ। ଫୁଲ ପ୍ରସାଦ। ବାବୁଟା ମିନିଟେ ଦେଇଛନ୍, ଆର୍ କାଣା ଦେଲେ? କାଣା ଦେଲେ? ବାବୁଟା ମିନିଟେ। ମା, ସେଟା କେନ୍ତାଟା ଗୋ? ବେଲେ ଟୁକା ଯାର ପିଲାଟେ। ଦେଲେ। ଆର୍ ସେଟା ଦେଲେ କି ନି? ସେଟା ଦେଲେ। ସେଟା ଗୋ। କେନ୍ତା ଗୋ? ସେଟା। କେନ୍ତା ଗୋ? ପାଦୁକା ଦେଲେ କି ନି ବୋଲୁଛେ? ପାଦୁକା ନାଇଁ ଦେବାର୍ ନ। ଆଁ? ନଡ଼ିଆ ଦେଉଛନ୍ ଖାଲି। ତୋର ଭାଇକେ କାହିଁ ପାଦୁକା ପାଇବ? ସତ୍ କଥା। ଯେ ମାମୁଁ ଢୁଲିଆ ଗୋ। ଓ! ତୁଇ କାଁ କରୁଛୁ ଯେ ଝାଇଁ ଝାଇଁ କରି କହ ଗୋ। ଯେ ମହାପୁରୁଷ ଶୁନବାଟା ଶୁନଲେ ହଁ ବଇନି। ହଁ? ଦେରି ଲାଜୁଛେ। ହଁ। ଏ, ଇଆଡ଼େ ଦେଖା କହ। ହଁ। ଯେ ଯିବାଟା ଯିବ। ହଁ। ତମର ନାଁ ଆରେ ଗାଁ ଟିକେ ଦରକାର ଭାଇ। ଏ ମାମୁଁ ଗୋ। ଓ। ମୋର୍ ନାଁ ହଉଛେ ପଞ୍ଚମୀ ନନ୍ଦ। କାଁ ନନ୍ଦ? ଆର୍ ମୋର୍ ଗାଁ ହଉଛେ ମାଲପଡ଼ା। କାଁ ଗାଁ? ଆର୍ ମୋର୍ ଥାନା ହଉଛେ କଣ୍ଟାପାଲ। ଆର୍ ମୋର୍ ଜିଲ୍ଲା ହଉଛେ ବୌଦ୍ଧ। ତମର ନାଁ ପଞ୍ଚମୀ ନନ୍ଦ। ହଏ। ତମର ଗାଁ ହଉଛେ ମାଲପଡ଼ା। ହଏ ଗୋ। ତମର ଥାନା ହଉଛେ କଣ୍ଟାମାଲ। ହଏ। ତମର ଜିଲ୍ଲା ହଉଛେ ବୌଦ୍ଧ। ହଏ ଗୋ ବାବୁ। ଆର୍ ପଞ୍ଚାୟତ କେନେ? ଘଣ୍ଟାପଡ଼ା। ଆଁ? ଘଣ୍ଟାପଡ଼ା। କାଏଁଟା? ଘଣ୍ଟାପଡ଼ା ଗାଁ ଛୁଆ। ତମର ଘଣ୍ଟା ମୁଜ୍ ମୁଜାବା ନାଇଁ କାଁ ଗୋ? କାଁ ହେଲା ଯେ ମୁଜ୍ ମୁଜାତା? ନା ଗୋ, ଘଣ୍ଟା ତାଲା ମୁଜ୍ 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 ନି କରସି। ସତେ ନା? ହଏ। ଏ ବାବୁ। ଓ। ହେ ଘଣ୍ଟାପଡ଼ା କେବେ ବି ନି ମୁଜ୍ ମୁଜେ। ନା। ଯେବେ ଦେଖୁ ଯେନ୍ତା କେ ସେନ୍ତା। ମା ହେନ୍ତା ନ? ହଏ। ବୋଲେ ଘଡ଼ି ଭଲ୍ ନାଇଁ। ବେଲେ ମାମୁଁ ଢୁଲିଆ ଗୋ। ଓ। ଆର୍ କାଁ ବୋଲୁଛ? ଆଁ? ଆର୍ କାଁ ବୋଲୁଛ? ତମର ହେନା ନାଇଁ ଚଲେ ରେ ମା। କେନ୍ତା ସେ ଶୁନବ? ମତେ ଅରିଜିନାଲଟା ଟିକେ ଦରକାର। ସତେ କାଁ? ହଏ ଗୋ। ଆଗୋ ଢୁଲିଆ ପିଲା। ଇ ହି କୁଆରେ ମୋର୍ ଢୁଲିଆ ମାମୁଁ। Yes, yes. ଆରେ ହୋଇ ଗୋ, ମୋର୍ ପେଟୁ ମାମୁଁ। କେନ୍ ମୋର୍ ପେଟ୍ ବାହାରି ଗଲା? ଇ ମୋର୍ କହିଦେମି ନା ଗୋ। ହଁ। ତୋର୍ ମନେ ରଖିଥିବୁ। ଏ ମା, ସେଟା ବି ଦେବ ଗୋ। କାଣା? ସେ ଚିତଲା କାଣା ଫୋନ୍ ନମ୍ବର। ଗଜା ପଇସା ଫୋନ୍ ନମ୍ବର କେ ମନ କରୁଛେ। ନା ଗୋ। ମୋର୍ ପଇସା ଜାଲେ ତୋତେ ଖୁଜି ଦେବା, ଟିକ୍ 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 କରି। ଫୋନ୍ ନମ୍ବର ଟିକେ ଦେବ ତ। ଖାଲି ଘାଟ ଠୁକି ଦେମି, ଘାଟ ଫୋନ୍ ନମ୍ବର ଦେବ ପରେ। ଇ କହିଦେମି ନା ଗୋ। କହିଦେ। ଇ ମତେ ଟିକେ ନେଇ ଛାଡ଼ବୁ। ନେଇ ଛାଡ଼ବା ତ ନେଇ ଛାଡ଼ବି ରେ ମା। ହଁ। ହେଲେ ଗୁଟେ କଥା। କାଣା ଗୋ? ନେଇ ଛାଡ଼ଲା ବେଲକେ। ହଁ, ହଁ। ହେ ବାଟେ ଅମରି ବୁଟା ଦି। ହଁ। ବୁଢ଼ାଟେ ଦେଖିକେ। ସତେ କାଁ? ହେନା ଗା ଅଟକିବ। କାଁ ହେଲା ଯେ? ଆଚ୍ଛା ଦାମି। ଏ ବୁଆ କେ, ଓ ମୋର୍ ଛେଦଉ। ତୋର ମୁହୁଁ ଦେଖ ତ କେନ୍ତା ଦିଶୁଛେ, ବୁଢ଼ା ଛେଦଉଛୁ। ମନ ଜାନୁ ଯେ ମନ କଥା କିଏ ଜାନ ମୋର କାମ କଥା। ସତେ କାଁ? ମାଥରା ନ କରୁଛେ ଯେ କରୁଛେ ଯେ କରୁଛେ। ଆଗୋ ଢୁଲିଆ ମାମୁଁ। ଓ! ତୋର କନିଆକେ ଡାକି ଆନବୁ ଯେ ଯୁଗବା ଯେ ଛେଦାବୁ। କନିଆ ଥିଲେ ମୁଇଁ ଏନ୍ତେ ତମେ ଡାକି। ମୁଇଁ ଆଜ୍ ବି ସର ଖାଏ ନାଇଁ। କାଁ ବୋଲ? ମୁଇଁ ବାବାରୁ। କାଁନୁ? ବାବା। ଚଲେଇ ଦେମା। ଗଜା ବଇସିଆ। ନା, ଚଲେଇ ଦେମା, କାଁ? ମାମୁଁ ବୁଆ। ଓ, ଏ ହୋଇ ଗୋ, ଏ ମୋର୍ ରସିଆ ମାମୁଁ। ଏ କହିଦେମି ନା ଗୋ। ହଁ, ହଁ, ହଁ। ଏ ମତେ ଟିକେ ନେଇ ଛାଡ଼। ସିଓର ନାଇଁ ଛାଡ଼ମି। ସତେ କାଁ? ବିଦ୍ୟାଳୟ। ଉଆ ଗୋ ମୋର୍ ବିଦ୍ୟାଳୟ। ସତେ ବିଦ୍ୟା ତମର ଦେଇଛି। ଗୋ ମାମୁଁ। ମାମୁଁ ଗୋ। ଏ ମୋର୍ ଢୁଲିଆ ମାମୁଁ। ଓହୋ। ମୁଇଁ କେତେବେଲେ ହେନ୍ତା ହଉଛେ? ନାଇଁ ଗୋ, କହୁଛେଁ, ନା ଦଉଛେଁ ତା। ଏ, କହୁନ୍, କହୁନ୍। ହଁ। ହେ, ହେ, ପିଲା ଉତ୍ପତ୍ତି ପ୍ରଭୁ ମା, ମେଲା ଦିନ କାଁ କେନି ଆଇବାର ଠୁକବେ ମତେ। ସତେ କାଁ? ହଁ, ତୁଇ ହେନ୍ତା କରବୁ କାଁ ସେ ମାର ଖା। ମାମୁଁ ଢୁଲିଆ ଗୋ। ହେ ଗୋ, ହେ ମୋର ମନ ଦୁନିଆ ମାମୁଁ। ମାମା ଗୋ, ଇ କହିଦେମି ନା ଗାଁ। ଏ ମାମୁଁ। ଓ! ଇହାଦେ ତ ନାଇଁ ଛାଡ଼ବ। ହଁ? ଇହାଦେ ନାଇଁ ଛାଡ଼ବ। ହେଇଗଲା? ହଁ। ହଁ, ହେଲା। ନାଇଁ, ନାଇଁ ବୋଲେ। ମାମୁଁ ଢୁଲିଆ ଗୋ। ଅଲଗା ନାଇଁ ବୁଝବାର୍ ତ। ବେଲେ ଇ ନା ପଚରଉଛ କାଁ? ୟେସ୍। ହେନ୍ତା ନାଇଁ ବୋ ତ। ଇନଟା ଗୋ। ସତେ କାଁ? ଓ! ଢୁଲିଆ ପିଲା ଗୋ। ଓ! ଇନା ମହାମାର କହିଦେମି ମାମୁଁ। କଲେ, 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 ମା। ସତେ କାଁ? ଇନା ମହାମାର କହିଦେମି ମାମୁଁ। ହୋଏ! ଆରାଇ ଦେବ ତୁମେ ମତେ ଗାଲି। ନା, ନା, ନା। ଏଇ ତୁଇ ଆସ। ନା, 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 ନା। କେନ୍ତା ଉତ୍ପାତ ହଉଛେ ଦେଖ ତ। ଗୋ ମାମୁଁ ଢୁଲିଆ। ଓ। ଆରାଇ ଦେବ ତୁମେ ମତେ ଗାଲି। ହଁ, ହଁ। ଇ ମୁଇଁ ଦୁଷିର ସୁଜି ଗୋ, ବଢ଼େ ମର ମରି। ଆରେ ନାହିଁ ଯିବ ମାମୁଁ ଗୋ, ମତେ ତ ଭୁଲି। କାଁ ବୋଇଲ, କାଁ ବୋଇଲ? ଏ ମୁଇଁ ଦୁଷିର ସାରି ମା, ବଢ଼େ ମର ମରି। ନା ଗୋ, ନା ଗୋ। ହଉ, ହଉ। ଏ, ଇନେ ଘା ଦିଅ ତ। କାଣା ଗୋ? ଇନେ ଘା ଦିଅ ତ ଗୋ। କାଣା ଗୋ? ଲୁମ୍ବା ଦେଖୁතුନ୍ ଦିଅ। କାଣା ଗୋ ସେଟା? ଏ ରସ୍ ଟିକେ ଦିଅ, ତାର ମା ଛିନମି। ମୋର ନାଁ ହେଲେ କାଣା ଛୁଆ? ମା, ତୁତି ରସାଲି ବୋଲେ, ରସାଲିଟା ବୋଲେ କାଁ ମହୁ କୁଡ଼ା। ଓଜା ପଇସା ମୋର ନାଁ ତୁତି। ଓ, ତମର ନାଁ ତୁତି? ହଁ। ଆର୍ ତମର ପଛାଡ଼େ ଦେଇଛ ମୁଁ। ଏ କାଣା ଛୁଆ? ଏ ମାମୁଁ। ଓ, ଓ। I am Tuti. I am Tuti ପରେ। ହାଁ? ଓ। ମାମୁଁ ଗୋ। ମୋର ନାଁ ଗାଁ ଯଦି ଶୁନବ। ହଁ ରେ ମା। ଟାଇମ୍ ପରେ ତୁମର ତୁତି ଦେଇଦେବ ମୁତି। ଏ ମା, ମୁତଲେ ବି ଆମକା ଜନା ନାଇଁ ମିଲେ। ଗୋଜା ବଇସ୍ୟା। ମାମୁଁ ଢୁଲିଆ ଗୋ। ଏ ମାମୁଁ ଢୁଲିଆ। ଇନା ଗାଁ ମାଏ କହିଦେମି ମାମୁଁ। କସ୍, କସ୍ ବା, କସ୍। ଇନା ଗାଁ ମାଏ କହିଦେମି ମାମୁଁ। ହଁ। ଆରାଇ ଦେବ ତୁମେ ମତେ ଗଗାଲି। ମୁଖ୍ୟମନ୍ତ୍ରୀ ଦେ। ଏ ମୁଇଁ ତୁତିର ସାରି ଗୋ ବଢ଼େ ମୋର ମନି। ଗାଲି ଦେ। ଆରେ ନାହିଁ ଯିବ ମାମୁଁ ଗୋ ମତେ ତ ଭୁଲି। ନାଇଁ ରେ ମା, କେ ନା, ନାଇଁ। ଏ ମୁଇଁ ତୁତିର ସାରି ମା ବଢ଼େ ମୋର ମନି। ଆରେ ନାହିଁ ଯିବ ମାମୁଁ ଗୋ ମତେ ତ ଭୁଲି। କହ ବା, କହ। ଜାନ ରେ, ଘରୁ କସି କୁସା କରି ଆବି। ଏ ନଟଟା ପାନାଟା ଢିଲା ହେଇଯାଇଛି ତାର ବା। ଏ ମାମୁଁ, ଇନା କାହା କହିଦେମି ମାମୁଁ। ନା କାହା କହିଦେମି ମାମୁଁ। ନା କାହା କହିଦେମି ମାମୁଁ। ଏ ମୁଇଁ ଦୁତିର ସାରି। ପଡ଼ିଆ। ମାନ ପଡ଼ିଆ। ଯେତେବେଲେ ଆସବା ରେ ମା, ସେତେବେଲେ ତୋତେ କରବା ଅଡ଼ୁଆ। ଏ ବାବା। ମାମୁ ଫୁଲିଆ ଗୋ। ନା ଗୋ, ତୋର ଅଣ୍ଡା ସବୁ ପଡ଼ିଗଲା। କାଁ କରମି ମାମା? ଛିଡ଼ି ଗଲା। ଛିଡ଼ି ଗଲା? ନାଇଁ ହେବା କାଲକେ ଆମେ। ସମ୍ଭାଳି ନାଇଁ ପାରଲା କାଁ ବୋଲୁଛେ? ମାମୁ ଫୁଲିଆ ଗୋ। ଆଗୋ ସୁରେଶ ଗନ୍ଧର୍ବ ମୋର୍ ପିତା। ହଁ। ଆର୍ ମା ମୋର୍ ସୌଭାଗ୍ୟବତୀ। ହଏ, ହଏ, ହଏ। ଆର୍ ଗୁଲାପ ଫୁଲେ ଗୁଲେ ପୁରା ବିଷ୍ଣୁ। ହଁ, ହଁ, ହଁ। ମତେ ନାଁ ଦେଇଥିଲେ ଦୂତୀ। ଦୂତୀ। ହଏ। ହେଇଛେ, ହେଇଛେ। ହେଲେ କେନ୍ତା କରି ଦୂତୀ ଜାନିଛ? କେନ୍ତା କରି? ସେ ସତ୍ୟ ଯୁଗରେ ଯେତେବେଲେ ସାଗରକେ ମନ୍ଥନ କଲେ, ହଁ, ସେତେବେଲେ ମୁଇଁ ଜନମ ହେଇଥିଲେ ଜଲ୍ ଭିତରୁ। ଆଚ୍ଛା, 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 ଆଚ୍ଛା। ତୁଇ ତୋର୍ ମାର୍ ଭିତରୁ ହେଇଥିବୁ, ପେଟ୍ ଭିତରୁ। ନାଇଁ ଗୋ, ମୁଇଁ ମୋର୍ ବୁଆର୍ ଭିତରୁ ହେଇଛେ। ଦେଖ, ଆଚ୍ଛା, ଆଚ୍ଛା। ମୋର୍ ବୁଆର୍ ଭିତରୁ ହେଇଛେ ବୋଲେ ତ ଖଡ଼ା ଧରେଇଦେଲା ମୋର୍ ବୁଆ। ଆଗୋ ଭୁଲିଆ ପିଲା। ଯା ରେ ବା, ଖଡ଼ା ଟିକେ। ଆଗୋ, କାହାକେ ବି ବାପା ଜନମ ନାଇଁ କରନ୍, ଖାଲି ମା ମାନେ କରସନ୍। ହଁ? ଆର୍ ମାମୁ ଗୋ, ମୁଇଁ ଜନମ ହେଇଛେ ସେ ସାଗର ଜଳ ଭିତରୁ। ଆଗୋ ମାମୁ, ଆର୍ ମୋର୍ ନାଁ ହଉଛେ ସ୍ୱୟଂ ଦୂତୀ। ସ୍ୱୟଂ ଦୂତୀ। ହୁଏ। ଦୂତୀ, ଦୂତୀ କା? ଆଗୋ ମାମୁ, ଏ ସୁରେଶ ଗନ୍ଧର୍ବ ମୋହର ପିତା ଗୋ। ମାମୁ ଗୋ। ନା ଗୋ। ଏ ଯେନ୍ ଆରଟା କହଲ ପଦେ କାଣା ଗୋ? ରାଧା କୃଷ୍ଣ ସେବା କରୁଛେ ଗୋ ମାମୁ। ଆର୍ ଗୁଟେ? ଲନ୍ଦର ଫନ୍ଦର ଜାନିଛେ? କାଁ ବୋଲ? ଲନ୍ଦର ଫନ୍ଦର। ଏ ମା, ତତେ ଲକ୍ଷେ ଜୁହାର, ତତେ ଜୁହାରଟେ କରୁଛେଁ। କାଁ ହେଲା ଯେ? ମୋର୍ ଦୁଃଖର କଥା ଟିକେ ବୁଝ ରେ ମା। କାଁ ହେଲା ଗୋ? ମାସେ ହେଲାନ ଦେଖୁଛୁ। ହଁ। ହେ ଗୁଟେ ଘଡ଼ି ନ ତାରି ଯେନ୍ ଟାଣୁଛେ। ମତେ ବି ଗୁଟେ ସେଟିଂ ବେଟିଂ ଟେ କରିଦେ ତ ବୋଲେ ଭଲ୍ ହେତା। ସତେ ମା? ହଏ ଗୋ। ବେଲେ ମାମୁ ଗୋ। ଦମ୍ ଧରି ତ। ହଁ। ଯଦି ବି, ହଁ, କେ ରାଣୀ ଛାଡ଼ି ଅଲଗି ଅଲଗା ଯାଇଥିଲେ, ତମକୁ ଖୋଜି ଦେମି। କାଁ ବୋଇଲ? ରାଣୀ ଛାଡ଼ି। ଏ ମା, ଟୁକେଲ୍ ନି ହେଲେ ନି ହଉ। ହଁ। ମାଝି ହେ ନି ହେଲେ ନି ହଉ। ହଏ। ବୁଆସେନ୍ ନି ହେଲେ ନି ହଉ। ହଏ ଗୋ। ହେ ଯେ ରାଣୀ ଛାଡ଼ି କଥା କହୁଛ। ହଁ। ହେନ୍ତା ହେଲେ ତ ଆର୍ ବେଶୀ ଭଲ୍ ଗୋ। ସତେ କାଁ? ଇହା ଡାଉଟ ନାଇଁ କରନ୍ କି ନି? ହେନ୍ତା କାଁ? କିଛି ନି କରବାର, ଆମେ ଖାଲି ତେଲ୍ ଟିକେ ଲଗେଇ ଦିଅ। ଆଗୋ ମାମୁ, ବିଦ୍ୟୁତିର ଶାଢ଼ୀ ମା ବଢ଼େ ମନମନି। ମାମୁ ଗୋ, ଇ ମୁଇଁ ଦୁତିର ଶାଢ଼ୀ ମା ବଢ଼େ ମନମନି। ନା ଗୋ, ମତେ କାଁ କଥା ପଚରାବ? ଏ ମାମୁ ଗୋ। ଇ କେଭେ ନିକାଲିନି? ହଁ। ଆଜି ଗୋ, ଇ 1-2 ବଜେ ରାତି। ହଁ। ମତେ କିଏ ଗୁଟେ ଡାକ ଦଉଥିଲା। ମା, କିଏ ଡାକ ଦେବେ? କିଏ ଗୋ? ଏ ଆମର କମିଟି ପିଲାମାନେ ତ ଡାକ ଦେବେ। ଏବେ ଯାବ। ସେମାନେ ତ କେବଳ ଡାକ ଦେଇଥିଲେ। ନାଇଁ, ବାଜି ଖାବା ନାଇଁ ଡାକଲେ। ନା ଗୋ ମାମୁ। ହଁ। ସେମାନେ ନାଇଁ। ହଁ। ଆଉ ଗୁଟେ କିଏ ଯେ ଡାକୁଥିଲା। କାଣା ପିଟି ହେଲା? ହେଟା ବଲା କିଏ ହେଇଥିବା ବୋଲେ ଖୁଦା? କିଏ ଗୋ? ବାବୁ, ବାବୁ! କେନ୍ ବାବୁ ଗୋ? କୁକୁରା ବାବୁ। ଏ ବାବୁ। କେନ୍ ବାବୁ ଗୋ ମାମୁ? ମା, ହେଟା ବି ନି ଶୁନ୍ ବାବା। ନାଇଁ ତ। ସେ ମିଲୁ ଗୋ। ସତେ ମା? ହଏ। ଯେ ପିଲା ମତେ ଡାକ ଦଉଛ। ହଏ, ହଏ। ହେନ୍ତା ଗାଁ ମାମୁ ଗୋ। ଇ ଅଶିନ ମାସର ଦୁର୍ଗା ପୂଜା ମା ଦୁର୍ଗି ଯାଉଛେ। ଏ ମା, ଦୁର୍ଗି ଯାସି ଆମର ବାଉଁଶିଣୀଟା। ମାମୁ ଗୋ। ଇ ଅଶିନ ମାସର ଦୁର୍ଗା ପୂଜା ମା ଦୁର୍ଗି ଯାଉଛେ। ମାମୁ ଗୋ, ଦୁର୍ଗି ଯାଉଛେ। ଇ ମତେ ନିଶା ରାତି, ଇ ମତେ ରାତି, ମତେ ନିଶା ରାତି, ଦୁତି ଦୁତି କେ ପିଲା ଡାକୁଛେ। ପିଲା ଡାକୁଛେ, ପିଲା ଡାକୁଛେ। ଯେ ମାମୁ ଗୋ, କେନ୍ ପିଲା ଯେ ଦେଖ, ତୁଇ ତାର୍ ନାଁ କହିଦେ। ସେ ଗୋପପୁରର ବାବୁ ଡାକୁଛେ। ମତେ ଇତି ରାତି ଦୁତି ଦୁତି କେନ୍ ପିଲା ଡାକୁଛେ। ପିଲା ନାଇଁ ଡାକବା, କେତେ କାମ କଲା, ପିଲା ନାଇଁ ଡାକବା। ମାମୁ ଗୋ, ଇ ଅଶିନ ମାସର ଦୁର୍ଗା ପୂଜା ମା ଦୁର୍ଗି ଯାଉଛେ। ଇ ଅଶିନ ମାସର ଦୁର୍ଗା ପୂଜା ମା ଦୁର୍ଗି ଯାଉଛେ। ମାମୁ ଗୋ, ଦୁର୍ଗି ଯାଉଛେ। ନାଇଁ ହେବା। ମୁଇଁ ତୋରଟା ହିଟା, ହିଟା ବୋଲୁଛେଁ। ଏ ଗଜା ମଇଷିଆ, ବେଲେ ମତେ ସେ କଲିଆ କାହ୍ନୁ ଡାକ ଦଉଛ? ହଏ। ସତେ ଡାକୁଛ? ମାମୁ ଢୁଲିଆ ଗୋ, ହଏ ଗୋ, ନିଜ ପୁରେ ଥାଇ ଜାଣିଲେ ଦେଖି। ଗୋ ମାମୁ, ହଏ ଗୋ, ନିଜ ପୁରେ ଥାଇ ଜାଣିଲେ ଦେଖି। ଆଗୋ ମତ ସମୟ ଝୁଟି କାଟି ଦେ, ଝୁଟି କାଟୁ, ଝୁଟି କାଟୁ। ଆଗୋ ମତ ସମୟ ଝୁଟି କାଟି ଦେ, ଝୁଟି କାଟୁ, ଝୁଟି କାଟୁ। ଦେଖି ଭରସା ଦେଖି ଭଗବାନ, ଦେଖି ଭରସା ଦେଖି ଭଗବାନ, ଝୁଟି କାଟୁ। ଇଟେ ଗୋ ବୋଲୁଛେ। ଏ ମାମୁ, ହନ୍ତିଆଟା ସାରେ ପିନ୍ଧିଛେ। ଇ ଗୁଡ଼ା ଫକ୍ ଫକ୍ ଦିଶୁଛେ। ଇ ହାତେ ବାଡ଼ି ଗୁଟେ ଧରିଛେ। ଧରିଛେ। ଆର୍ ଗୁଡ଼େ ଯେ ଘୁଙ୍ଗୁରୁ ସାରେ ପିନ୍ଧିଛେ। ଘୁଙ୍ଗୁରୁ? ହଏ। ଘୁଙ୍ଗୁରି ନା ବସି ମା ହେନ୍ତା। ଆର୍ ମାମୁ ଗୋ, ଏଡ଼କିଟେ ହେଇଛେ। ହେଇଛେ। ଆର୍ ମତେ ନିଶାରାତି ଦୁତି ଦୁତି ଡାକୁଛେ। ଡାକୁଛେ। କିଏ ଆଜା ପଚରାଇ ଡାକ? କିଏ ପଚରା? ହଏ। କିଏ ବା? ମୁଇଁ କିଏ? What is your name? ବାପରେ ରେ। ଇଂଲିଶ ପଢ଼ୁଛେ ରେ। ମତେ ଗାଲି ଗୁଲା ନାଇଁ ଦେବାର ତ। ନାଇଁ ବୋ, କିଏ ବୋଲୁଛେ, କେନୁ ଆଇଛୁ, ତୋର ନାଁ କାଣା ବୋଲୁଛେ? ଯେ ମତେ ତୁଇ ନାଇଁ ଚିହ୍ନି? ବୁଆ, କିଏ ଚିହ୍ନବା ବୁଆ? ମୋର ସଖା ହେଇକି ମତେ ତୁଇ ନାଇଁ ଚିହ୍ନି? ନା ବୋ, ରାତିରେ ଦିଶଲେ ତ ରେ ବା ମତେ। ବାବୁରେ, ଦୁତି ଘରକେ ପହିଲେ ବୁଝା, ଗୋପପୁର ସେ କୃଷ୍ଣ ଆସିଛନ୍ ବୋଲି କରି, କୃଷ୍ଣ ଡାକୁଥିଲେ ବୋଲି କରି। ଆଗୋ! ଆଗୋ ଭାବ! ଇଆଡ଼େ ଆସ ତ। କାଣା? ସେ ପିଲା କାଁ ବୋଲା ଜାନଛ? କାଁ ବୋଇଲେ? ସେ ଗୋପପୁର କୃଷ୍ଣ ଆଇଛନ୍ ବୋଲି କହେବ ଯା ବୋଇଲା। ଗୋପପୁର କୃଷ୍ଣ? ବା, ଗୋପପୁରେ ତ କୃଷ୍ଣ ନାଇନ, ଶ୍ରୀ କୃଷ୍ଣ ଅଛନ୍। ହେଟା, ହେଟା, ସେଟା। ବେଲେ ଶ୍ରୀକେ କାଁ କରେ? ଏ ମା, ଶ୍ରୀ ମୁଇଁ ଇଂଲିଶ ପାଠ ନାଇଁ ଜାନି ତ, ମୋର୍ ବୁଆ ନାଇଁ ପଢ଼ି। ଓହୋ। ହେଥିଲାଗି ଶ୍ରୀକେ ଛାଡ଼ି ଦେଲି ମୁଇଁ ଆର୍। ଇ ମାନେ ଗୋପପୁର ଶ୍ରୀ କୃଷ୍ଣ? ହଏ ଗୋ। ତୁଇ ବି ସତ୍ କହୁଛୁ ରେ ଭେବା। ମତେ ତ ହେନ୍ତା ଲାଗଲା ମା, ପୁରା। ଆଗୋ ମାମୁ ଗୋ, ସେ ଜଗତକର୍ତ୍ତା, ସୃଷ୍ଟିକର୍ତ୍ତା, ଜଗତର ନାଥ ଜଗନ୍ନାଥ। ହଁ। ସେମାନେ ତ ଖାଲି ଆବି ବି ଦାଦା। ଆର୍ ଏ ପିଲା ତ ଗୁରିଆ ଫକଫକା ଦିଶୁଛେ। କାଁ ବୋଲ, କାଁ ବୋଲ? ସେମାନେ ତ ଗୁରିଆ କଲିଆ ବିବିଟା ଦାଦା। ହଁ, ହଁ, ହଁ। ଆର୍ ଏ ପିଲା ତ ଗୁରିଆ ଦିଶୁଛେ। ଏ ମା, ଇଟା କଲିଯୁଗିଆ କୃଷ୍ଣ। ପିଲା ଗୁହରସ ଖାଇ ଖାଇ ହେନ୍ତା ଦିଶୁଛେ। ସତେ କାଁ? ବାବୁରେ, ଗୋପପୁର ଯେତ୍କି ବି ଦହି ମୁଇଁ ଖାଇକି ମୁଇଁ ପୁରା ଗୁରା ହେଇଯାଇଛି। ଏ ବୁଆ, ମୁଇଁ ବି ଖାଇନି ବୁଆ ଦହି ମୁହିଁ। ଏ ମତେ ବି ଟିକେ ଦେବ ଖାଇନି କା। ଯା ତ ବାବୁ। ଯେ ମାମୁ ଗୋ, ଏ ମାମୁ, ଇ ପିଲାକେ ପଚରାମି କାଁ? କାଣା ଗୋ? ନା ଗୋ। ପଚରାବ? ହଏ। ଯେ ନା ଗୋ ବାପ ଧନ। ହଁ ଗୋ ଦୁତି। ମୋର୍ ଶ୍ରୀକୃଷ୍ଣ। ହଁ, ହଁ। ଜଗତକର୍ତ୍ତା। ହଁ ଗୋ। ସୃଷ୍ଟିକର୍ତ୍ତା। ହଁ। ଇ ଜଗତର ନାଥ ଜଗନ୍ନାଥ। ହଁ। ହେଟା ତ ହାତ ନାଇଁ କି ଗୋଡ଼ ନାଇଁ। ଇଏ ଖେକି ଆଗି ଏ ଧରିକି କଲିଆ ବିଟା ହେଇକି ବଇଛେ, ତୋର ତ ହାତ ଗୋଡ଼ ସବୁ ଅଛେ ଯେ ମତେ ଡାଉଟ ଲାଗଲା ନ। ନା ଗୋ ବାପ ଧନ। ହଁ ଗୋ ଦୁତି। ଏ, ତୁମେ ସେ ଟେକୁ। ହଁ। ଏ, ତୁମେ ସେ ଚାପୁ। ହଁ ଗୋ। ତୁମେ ସେ ଚିରୁ। ନିଜେ। ହେଟା ନିଜେ। ତୁମେ ସେ ଫୁକୁ। ହଁ। ଏ ବାବୁ। ଇଟା ସେ ଫାରୁ ବି ରେ ମା। ଏ ଚୁପ୍ ଲାଗ। ଘିଚୁ ବି। ଏ ମାମୁ। ତୋର ମନେ ମନେ ଚିରୁ ଘିଚୁ ବଲି ଦଉଛୁ ଯେ। ପଚରାମି? ମୁଇଁ ହେତିଲା ତ ବାଣ୍ଡରେ ବାହାରେ ଅଛି। ଆଗୋ, ତୁଇ ସେ ଟେକୁ। ହଁ। ତୁଇ ସେ ଟେକୁ। ହଁ ଗୋ। ବୋଇଲେ ହେନ୍ତା ହେଲେ ବାପ ମୋର୍ ଗିରି ଗୋବର୍ଦ୍ଧନ ଟେକୁ। ହଁ ଗୋ। ତୁଇ ତ ଟେକିଥିଲୁ। ହେଲେ କାଣାକେ ଟେକିଥିଲୁ? ସେଟାକେ ଟେକି କରି କାହାକେ ଉଦ୍ଧାର କରିଥିଲୁ? ଆର୍ କେନ୍ ଅବତାର ତୁଇ ଟେକିଥିଲୁ, ଆର୍ କେନ୍ ଯୁଗେ ଟେକିଥିଲୁ ଯେ ଟିକେ କହ ତ ଶୁନମି, କେନ୍ତା ଟେକୁ ଯେ? ଦୁତି ଗୋ। ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ଅବତାର ନେଇକରି, ହଁ, ଗିରି ଗୋବର୍ଦ୍ଧନ ପର୍ବତକେ ଟେକିଥିଲି। କହିଦେଲା ଯେ, କହିଦେଲା ଯେ, କହିଦେଲା। ନା ଗୋ, ତୁମେ ସେ ଚିରୁ। ହଁ ଗୋ। ହେନ୍ତା ହେଲେ ବାପ ଧନ ଗୋ, ଇ ତୁମେ କେନ୍ ଅବତାର, ତୁମେ କାହାକେ ଚିରିଥିଲ ଆର୍ କାଁ କରି ଚିରିଥିଲ ଯେ ଘା କହ ତ ଶୁନମି। ଦୁତି ଗୋ। ନରସିଂହ ଅବତାର ହେଇକରି, ହଁ, ମୁଇଁ ହିରଣ୍ୟାସୁରକେ ଚିରିଥିଲି। ବା, କେନ୍ ଅବତାର ଥି ଗୋ? ନରସିଂହର। କେନ୍ ଯୁଗେ? କେନ୍ ଯୁଗେ? ହଁ। ସତ୍ୟ ଯୁଗେ। ଏ ବାବା, ସବୁ କହି ଦଉଛ। ମାମୁ ଗୋ, ଇ ମାନେ ସତେ ସେ ଶ୍ରୀକୃଷ୍ଣ କାଁ ବୋଲଛେ? ଏ ମାମୁ ଗୋ, ହେଇ ବି ଥିବେ ବୁଆ, ଅନ୍ଧାର ରାତି, ମୁଇଁ ତ ବୁଢ଼ୀ ବୁଢ଼ା ଲୋକ, ମୋର୍ ଆଖି ନାଇଁ ଦିଶବା। ହେନ୍ତା ପଛା ପଛାମି। ପହେଲା ଉଲକିଟେ ହଉଛେ। ବାବୁରେ, ଦେମା ଗୁଟେ ଆଶୀର୍ବାଦ। ଦେ, ଦେ, ବା, ଦେ। ମଙ୍ଗଳ ଭଗବାନ ବିଷ୍ଣୁ ମଙ୍ଗଳ ଏ ମୋର ଚଳାପଥରେ ପୁଷ୍ପବୃଷ୍ଟି ହଉ। ତୁମେ ସବୁଦିନ ଏନ୍ତା ରାଧାକୃଷ୍ଣଙ୍କୁ ଆଶୀର୍ବାଦ କରୁଥାଅ। ଆଉ ମୁଇଁ ତୁମକୁ ଯେତେ ଇଶାରା ଦେବାର ପରେ ତୁମେ ଯେନେ ଥିଲେ ବି ମୋର ଡାକ ଶୁଣି ଦୌଡ଼ି ଦୌଡ଼ି ମୋର ପାଖକେ ପଳେଇ ଆସିବ ମୋର ସୁନା। ଉଠ। ପିଲା କେତେ ନି ଖଟା 10 ବଜେ ଡାକୁଥିବ ଯେ। ଆଉ ସେ ହେଇଥିବ। ନାଇଁ, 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 ଭଲ, ଭଲ। ମାଲ ଆଏ, ପୁରା ମାଲ। ମାଲ ସେ ବାହାର ଆଏ। ଆମରି ଆଶୀର୍ବାଦ ଦେଲେ ଶୁଣଲୁ ଭାଇ। ମୁଇଁ ପରେ ସବୁଦିନ କରିଥିବି। ସବୁଦିନ ଧାଗରେ ଥା ଯେ ମୁଇଁ ସବୁଦିନ ଆଗୋ, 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 ବାପ ଧନ। ଆଗୋ। ଯେ ମୁଇଁ ଧାଗରେ କରିଥିବି। ଆଉ ମୋର ଘର ତୁମରା କରିଥିବି। ଯେ ସବୁବେଳେ ରାଧାକୃଷ୍ଣଙ୍କ ସେବା କରୁଥିବ ବୋଲେ ଧାଗରେ କରିଥିବ। ହଁ, ସେବା କରିବି ନି। ସବୁଦିନ କର। ଯେ ବାପ ଧନ ବଢ଼ିଆ। ଯେ ନା, ବାପ ଧନ। ହଁ ଗୋ। ମଜୁର ଚୁରିଆ। ହଁ। ମୋର ଗିରି ଗୋବର୍ଦ୍ଧନ ଦେଖୁ। ହଁ ଗୋ। ଇଏ କିଏ ଭାଣି ଗାଲରେ ଏତେ ନିଶା ରାତି କାକୁ ଡାକି ଦେଇଛ ଅଛନ୍ତି? ଦୂତୀ ଗୋ। ଆଜି ମୁଇଁ ବହୁତ ବଡ଼ ବିପଦରେ ପଡ଼ିଯାଇଛି ମୋର ସୁନା। ମୋର ଆଗ ଠାରୁ ତୁଇ ତ ଗୁଟେ ବିପଦ, ଫେର୍ ତୁଇ ବିପଦ ହଉଛୁ। ଯେ କାଣା ହେଇଛି ଜାନିଛ? କାଁ ହେଇଛି? ଆଜି ସେ ଯମୁନା କୂଳରେ। ହଁ। କାଣା ଘଟିଛି ଜାନିଛ? ବାବା, କାହିଁ ଯେତିକି ବୁଢ଼ୀ ବୁଢ଼ା କରୁ କାଁ, ମଗର ମଗରା ବହୁତ ଲେଖା। ଦୂତୀ ଗୋ। ହଁ। ବାବୁରେ, ତୋର ସାନ୍ଟା ଟିକେ ଧର ତ ପିଲା। ଏ ବା, ସାନ୍ଟା ଧରମି, ମଝିଆ ଧରମି, ବଡ଼ ଧରମି। ଦୂତୀ କା ଗୋ, ସଜନୀ କା ମତେ ଆନି ଦେ ରାଧା ଚନ୍ଦ୍ରମା। କେନ୍ ଦୁକାନେ ମିଲସି ସେ ରାଧା ଚନ୍ଦ୍ରମା? ଆଗୋ ମୋର ଧନ, ଦୂତୀ କା ଗୋ, ସଜନୀ କା ମତେ ଆନି ଦେ ରାଧା ଚନ୍ଦ୍ରମା। ଦୂତୀ କା ଗୋ, ସଜନୀ କା ମତେ ଆନି ଦେ ରାଧା ଚନ୍ଦ୍ରମା। ଯମୁନା ଘାଟରେ ଯାହା ଘଟୁଛେ ଧନ ଯାହା ଘଟୁଛେ। ଯମୁନା ଘାଟରେ ଯାହା ଘଟୁଛେ ଧନ ଯାହା ଘଟୁଛେ। ଏ ଧନ କହିଲେ ସରକାର କୁମାର ସୁନା। ଦୂତୀ କା ଗୋ, ସଜନୀ କା ମତେ ଆନି ଦେ ରାଧା ଚନ୍ଦ୍ରମା। ସେତେବେଳେ ସେ ମୋର ନାଇଁ ଲାଗେ, ପୁରା ପାଗଳ ବସା ହେଇଯାଇଛି। ଇ ପିଲା କାଁ କହୁଛେ ମୁଇଁ ବୁଝି ନାଇଁ ପାରବା ହେ। ନା ଗୋ। ପିଲା ଇଂଲିଶ ପାଠ ପଢିଛେ ମା। ଦୂତୀ ବୁଆ, ତୁମେ ଯେନ୍ତା କରି ସେ ମୋର ମାଇ ଭୋଗି ଟିକେ ଆଣିଦେବା ବରବା। ମାଇ? ଇଟା ରାଧା ଚନ୍ଦ୍ରମା ହେଇଥିଲା ଫେର୍ ଇହାଦେ ମାଇ ହେଇଗଲାନ। କାହାର ମାଇକେ ଧରି ଆନଛି? ଏ ମା। ଇ ଆଇସ୍ ପିସର ଖାଇବାର ମନ ଲାଗୁଛେ ମାନେ। ଏ, ଆଗୋ ମୋର ଧନ, ଆଶା ଯିବ ମୋରି ପରାଣ। ଗୋ। ସେଠି ଯମୁନା କୂଳେ ସେ ରାଧା ଦେଖଲା ବେଲୁ ମୋର ମନଟା ଭଲ ନାଇଁ ନ ମୋର ସୁନା। ତୁମେ ଯେନ୍ତା କରି ହେଲେ ସେ ମୋର ରାଧା ମାଇ ଟିକେ ଆନିଦେବ ଯୋ। ନା ଗୋ ମା, ଇ ପିଲା କାଁ କାଁ ବୋଲଛେ ମୁଇଁ ବୁଝି ନାଇଁ ପାରବା। ପିଲାକେ ମ୍ୟାଲେରିଆ ହେଇଗଲା କାଁ ସେ ରେ ମା? ସତେ ମା? ବାପ ଧନ ମଜୁର ଚୁଲିଆ ଗୋ। ହଁ ଗୋ। ହଇ ଗୋ ଗୁତି କା ବଡ଼ ଦିନ ତନୁଜ। ଆଗୋ କରି ନାହିଁ ରାସ ଯାଅ ବସନ୍ତି।